ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ହି ଜ୍ୟାଦା ଭଲ୍ ହେଇକରି ଥିବେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦେଖୁନ୍, ପପଚି ବନାବାର୍ ଲାଗି ଇଟା ମୁଇଁ ବେସନକେ ସାନୁଛେଁ। ଆଉ ଆଜକା ପପଚି ବନାବା ହେବା। ଦେଖୁନ୍। ମିଠା ଲିମ୍ ପତ୍ତେ ଦେମା କେଁ? ନାଇଁ, ନାଇଁ, ହେଟା ଦେଲେ ବଢ଼ିଆ ନାଇଁ ଲାଗେ। ଇଆଡ଼େ ଦେଖୁନ୍, ପାତଲଘଣ୍ଟା ପୁରା ଚାଲିଛେ, ଆଉ ଇଆଡ଼େ ମୁଇଁ ତାୱା ବସାଲିନ ପପଚି ବନାବାର୍ ଲାଗି, ଆଉ ମୋ ନାନୀ ଚଟନି ବନାବା। ତ ଚାଲୁନ୍ ଫିର୍ ମୁଇଁ ପପଚି ବନେଇ ସାରସି, ତାରପରେ ଆପଣମାନଙ୍କୁ ଦେଖାମି। ଇଆଡ଼େ ଦେଖୁନ୍, ମୁଇଁ ଇଆଡ଼େ ପପଚି ବନଉଛେଁ। ଆଉ ପପଚିକେ ପୁଡ଼େଇ ଦେବେ କିନି ବେଲେ ତାର୍ ଟେଷ୍ଟ ବିଲକୁଲ ବି ବଢ଼ିଆ ନାଇଁ ଆସେ। ଏଥିଲାଗି ଟିକେ କଞ୍ଚା କଞ୍ଚା ଥିବା ଆଉ ଲେହେଟେଇ ଦେବେ ବେଲେ ବଢ଼ିଆ ହେସି। ଦେଖୁନ୍। ଇଟା ଦେଖୁନ୍, ମୁଇଁ ପପଚି ବନେଇ ସାରି ଦେଇଥିଲିନ, ଆଉ ପପଚି ଖାଇଲା ବେଲେ ମୁଢ଼ି ଟିକେ ଖାଇ ଦେଖବେ, ବହୁତ ହି ବଢ଼ିଆ ଲାଗ୍ସି। ଆଉ ଯେବେ ବି ମୁଇଁ ପପଚି ବନାସି ୟା କି ପକଡ଼ି ବନାସି, ହେତେ ବେଲେ କିନି ମୁଢ଼ି ଦୁରା ଜରୁର୍ ନ ଖାଏସି, ବଢ଼ିଆ ଲାଗ୍ସି। ତ ଇଟା ଦେଖୁନ୍, ନାସ୍ତା ପେନ୍ ସବୁ ସରି ଯାଇଥିଲାନ। ନାସ୍ତା ପେନ୍ କରି ସାରଲି। ଆମର୍ ବାରିଆଡ଼େ କିନି ଯେନ୍ ଗେଣ୍ଡୁ ଗଛ୍ ମାନେ ଆମେ ନା ଜଗେଇଛୁ କେଁ, ସେଥି କିନି ପୁରା ଲୁଇ ଯାଉଛେ ସେ ଗଛ୍ ମାନେ, ଫୁଲ୍ ମାନେ ପୁରା ବେଶୀ ହେଇଗଲାନ, ବେଲେ ଓଜନଟା ଜହ ହେଇଯାଉଛେ, ବେଲେ ଲୁଇ ଯାଉଛେ ଫୁଲ୍ଟା ମାନେ। ବେଲେ କିନି ମୋର୍ ମା କିନି ସେଥିରେ ବତା ଦେଇଥିଲା। ବତା ମାନେ ଆପଣମାନେ ବୁଝି ପାରୁଛନ୍ କି ନିଜେ ବି କେଜାନେ, ବତେଇ ଦଉଛେଁ ମୁଇଁ ଆପଣମାନଙ୍କୁ। ଇଆଡ଼େ ଗୁଟେ ବାଡ଼ି, ଆଗାଡ଼େ ଆଉ ପଛଆଡ଼େ ଗୁଟେ ବାଡ଼ି ଦେଇକରି ରସିରେ ଗଣ୍ଠେଇ ଦେଇଥିଲା ମୋର୍ ମା, ବେଲେ ଟିକେ ଲୁଇବାରଟା କମ୍ ହେଇଯାଇଥିଲା। ବେଲେ ଫେର୍ ଭି ଏଜ୍ ଦେଖଲି ବେଲେ ପୁରା ଲୁଇ ଯାଇଥିଲା, ଭାଙ୍ଗଲାମ୍ ତାର୍ ହେଇଯାଇଥିଲାନ। ବେଲେ ପୁରା ମତେ କେନ୍ତା ଲାଗିଗଲା, କେତେ ସୁନ୍ଦର୍ ଫୁଲ୍ ମାନେ ହେଇଛେ ଆଉ ବଢ଼ିଆ ବି ଦିଶୁଥିଲା। ବେଲେ ହେଟା ମୁଇଁ ଖାଇ ପିଇ ସାରଲି ଆଉ ମାନେ ଛଡ଼ ନାଇଁ ଥିସି କେଁ, ଲୁହାର ଛଡ଼, ସେଟାକେ ପୁରା ଗାଡ଼ି ଦେଲି ଆଉ ସେ ଫୁଲ୍ ଗଛ୍ ମାନଙ୍କୁ କିନି ଗଣ୍ଠେଇ ଦେଇଥିଲି। ବେଲେ ସେଟା ଟିକେ ଭଲ୍ ହେଇଛେ ଏଛେନ୍। ବେଲେ ଇଟା ଦେଖୁନ୍, ଆମର୍ ଘରର୍ ମାନେ ମାର୍କେଟ୍ ଯାଇଥିଲେ। ବେଲେ ମାର୍କେଟ୍ ନୁ ଇଟା ଛୋଟ୍ ମାଛ୍ ଆଉ ବଡ଼୍ ମାଛ୍ ଦୁହିଟା ଆନିଥିଲେ। ବେଲେ ଇଟା ମୁଇଁ ଆଉ ନାନୀ ଦୁହେଁ ମିଶିକରି ଛୋଟ୍ ମାଛ୍କେ ବାଛି ଦଉଥିଲୁ। ବେଲେ ଇଟା କିନି ମୁଇଁ ଗୁଟେ ଷ୍ଟିକର୍ ଦେଇ ଦେଇଛେଁ, କାଏଁ ହେଲା ଯେ ସେଟା ବାଛୁଛେ ବେଲେ ବଢ଼ିଆ ନାଇଁ ଦିସ୍ବାର୍। ବେଲେ ଆପଣମାନେ କିହେ ବି ପୁହୁରେଇ ପାରୁଛନ୍, ଅସ୍କଟ୍ ଲାଗ୍ସି ହେନ୍ତା ଜିନିଷ୍ ମାନଙ୍କୁ ଦେଖଲେ। ବେଲେ ହେଥିଲାଗି ମୁଇଁ ଷ୍ଟିକର୍ ଗୁଟେ ଦେଇ ଦେଇଛେଁ। ଆଉ ମତେ ଛୋଟ୍ ମାଛ୍ କହବ କିନି ବେଲେ ପୁରା ବାଛବାର୍ଟା ଏତେ କଡ଼ା ଲାଗ୍ସି ଯେ କହୁନ୍ ନାଇଁନ। ଆଉ ଇଟା ଦେଖୁନ୍, ମୁଇଁ ଇଟା ବଡ଼୍ ମାଛ୍କେ ଛାନି ଦଉଥିଲି। ଇହାଦେ ଦେଖୁନ୍, ସନ୍ଧ୍ୟା 4 ହେଇଥିଲାନ, ଆଉ ଇଟା ମୋର୍ ମା ଯାଇଥିଲା ବାହାର୍ ଆଡ଼େ, ବେଲେ ଆମର୍ ଲାଗି ଆନିଦେଇଥିଲା ଗୁପଚୁପ୍, ତ ଆମେ ଗୁପଚୁପ୍ ଖାଉଛୁଁ। ଇହାଦେ ଦେଖୁନ୍, ଇଟା ଯେନ୍ ଆପଣମାନେ ମାୟା ଦେଖୁଛନ୍, ଇଟା ମୋର୍ କାକି ଘରର୍ ଗଛେ ହେଇଛେ। ଆଉ ଏତେ ସାରା ମାୟା ହଉଛେ ଯେ କିନି ପୁରା ନାଇଁ କହୁନ, ବହୁତେ ମାୟା ଇହାଦେ କିନି ଅଧା ଖାଉଛୁଁ, ଅଧା ଫିକୁଛୁଁ ବାଗିର୍ ଜିନିଷ୍ ଗୁଟେ ଦେଖାମି ଚାଲୁନ୍, ଯେନ୍ଟା କି ସମସ୍ତଙ୍କର୍ ପ୍ରିୟ ଏ, ଆଉ ସମସ୍ତେ ସେଟା ପସନ୍ଦ କରସନ୍, ବୁରୋ ଗଛ୍। ଇଟା ଦେଖୁନ୍, ଆମର୍ ଇନ ବୁରୋ ଗଛ୍ ହେଇଛେ। ଆମର୍ ଇନ ପାଞ୍ଚଟା ବୁରୋ ଗଛ୍ ଅଛେ। କେନ୍ତା ବୁରୋ ହେଇଛେ ଆପଣମାନଙ୍କୁ ଚାଲୁନ୍ ଦେଖଉଛେଁ। ଏଛେନ୍ ଛୋଟ୍ ଛୋଟ୍ ଅଛେ। ଏ ଦେଖୁନ୍, ଏଛେନ୍ ଛୋଟ୍ ଛୋଟ୍ ଅଛେ, ବାକି ବଡ଼୍ ହେଲେ ଏତେ ବଢ଼ିଆ ଲାଗ୍ସି ଯେ କହୁନ୍ ନାଇଁନ। ଏ ଦେଖୁନ୍, କେତେ ପୁରା ସର୍ ସର୍ ଲଦି ହେଇଛେ ବୁରୋ। ଆଉ ହେଇଦେ ବି ଗୁଟେ ଗଛ୍, ଆଡ଼ୁ ଅନ୍ଧାର୍ ଦିଶୁଛେ, ରହୁନ୍ ଦେଖେଇ ଦଉଛେ। ଏ ଦେଖୁନ୍, ଏଇଦେ ଗୁଟେ, ଆଉ ହେଆଡ଼େ ବି ଅଛେ। ବହୁତ୍ ବୁରୋ ଗଛ୍ ଅଛେ ଆମର୍ ଇନ। ଏଦି କେନ୍ତା ଫଲିଛେ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍ କେନ୍ତା ହେଇଛେ ପୁରା। ଦେଖୁନ୍, ପାଚଲାନ ବି ଗୁଟେ ଗୁଟେ ଛୋଟ୍ ଛୋଟ୍ଟା ମାନେ। ବହୁତ ହି ଜ୍ୟାଦା ବୁରୋ ଏସୁର୍ ହେବା ଆମର୍ ଇନ। ଦେଖୁନ୍, କେତେଟା ବୁରୋ ଗଛ୍ ଅଛେ, ପାଞ୍ଚଟା ବୁରୋ ଗଛ୍ ଅଛେ ପୁରା। ପୁରା ବୁରୋ ଆଚାର୍ ବନେଇ ବନେଇ ଅଥା, ଯାହା ଖାଇଲେ ବି ନା ସରେ। ଇହାଦେ ଇଟା ମୁଇଁ ଯାଉଛେଁ ଛତ୍କେ। ଛତ୍କେ ଗଲେ ବଢ଼ିଆ ଲାଗ୍ସି। ଏଟା ଆମର୍ ଘର୍ ଏ, ଆଉ ଏଟା ମୋର୍ ବଡ଼ଖା ବବା ଘର୍ ଏ, ଆଉ ଏଟା ମୋର୍ ମଝିଲା କାକା ଘର୍, ଆଉ ହେଟା ମୋର୍ ଛୋଟ୍ କାକା ଘର୍ ଏ। ଏ ତିନିଟା ଛତ୍ ଗୁଟେ ଲାଗିଛେ, ଆଉ ହେଟା ଗୁଟେ ଅଲଗ୍ ସେ ଅଛେ। ଇହାଦେ ଦେଖୁନ୍, ସନ୍ଧ୍ୟା 8 ହେଇଯାଇଥିଲାନ, ଆଉ ମୁଇଁ ଛତ୍ ନୁ ବୁଲିକରି ପଲେଇ ଆସିଥିଲିନ। ଛତ୍କେ ଗଲେ ବହୁତ ହି ଜ୍ୟାଦା ରିଲାକ୍ସ ଫିଲ୍ ହେସି ଆଉ ବହୁତ ଭଲ୍ ଲାଗ୍ସି। ଆସି ଯାଇଥିଲିନ ଆଉ ଇଆଡ଼େ ତରକାରୀ ବି ହେଇଯାଇଥିଲାନ, ଆଉ ଇଆଡ଼େ ପୁଡ଼ି ଗୁଡ଼ା ବି ଛାନି ସାରି ଦେଇଥିଲିନ ମୁଇଁ। ଆଉ ଦେଖଲା ମୋର୍ ନାନୀ କି ସବୁ ତେଲ୍ ସରି ଯାଇଥିଲାନ। ପୁଡ଼ି ଛାନୁଥିଲି ବେଲେ ମୁଇଁ ପୁରା ଅଧା ଦେଇଥିଲି, ପୁରା କରେଇଥି ଅଧା କରେଇ ଦେଇଥିଲି, ଫିର୍ ବି ସବୁ ତେଲ୍ ସରି ଯାଇଥିଲାନ ଦେଖୁନ୍। ବେଲେ ସେ କହେଲା, "ତୁଇ ଉଠ୍, ତୁଇ ଆଉ ନାଇଁ ଛାନ୍ନୁ, ମୁଇଁ ଛାନ୍ମି" କହେଲା। "ତୁଇ ବହୁତ୍ ତେଲ୍କେ ପିଇସୁ" କହେଲା। ମାନେ ଛାନ୍ଲା ବେଲେ ତେଲ୍କେ ପିଇସୁ କହେଲା, "ତୁଇ ନାଇଁ ଛାନ୍, ମୁଇଁ ଛାନ୍ମି" କହେଲା। ଆର୍ ତାପରେ ପୁଡ଼ିକେ ଛାନି ଦଉଥିଲା। ତ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ କହେବେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ଟେ କରବେ, ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ମତେ ଏନ୍ତେ ହିଁ ସପୋର୍ଟ କରୁଥିବେ, ଆଉ ନିଜର୍ ଫ୍ୟାମିଲି ମେମ୍ବରମାନକର୍ ସାଙ୍ଗେ ବି ମୋର୍ ଭିଡ଼ିଓକେ ସେୟାର କରିଦେବେ। ତ ଆଜିର୍ ଲାଗି ଏତ୍କି, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।